ଫିଲହାଲ ଫ୍ରେଣ୍ଡ ଚାଲିଛେ, ଦେଖୁଛ ତ, ଏଇଟା ମସଲା ପୁରା କଷାକଷି ଚାଲୁଛେ। ତ ରେଡି ହେଇଯିବା ବଲନି, ରେଡି ବେଲେ ଆଉ ଲାଗବା ଅଧା ଘଣ୍ଟା। ରେଡି। ତ ଫିଲହାଲ ଏବେ ଆମେ ଖାନା ତ ଖାଇ ଦଉଛେ, ବାକି ଏନ୍ଜୟ ବି ବହୁତ ବଢ଼ିଆ ହେଲା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଟାଇମ୍ ହେଇଗଲା 11:30। ତ ଗୋଟେ ଭୋଜି ଯିବାର ଅଛି ଗୋଟେ ବାହାରକେ, ଗୋଟେ ଜଙ୍ଗଲ ଏରିଆକେ। ତ ସେ ଜଙ୍ଗଲ ଏରିଆକେ ଭୋଜି, କାର୍ ଭୋଜି ଆର୍ କାଁ କରବା କାଜେ ଭୋଜି ଦିଆ ହଉଛେ, ତ ମୁଇଁ ଆପଣମାନକେ ହେନ ଗଲା ପରେ ଦେଖାବି। ତ ଫ୍ରେଣ୍ଡସ୍, ମୁଇଁ ବଦ୍ରା ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଗୋଟେ ନୂଆ ବ୍ଲଗ୍ରେ। ଆଉ ବ୍ଲଗ୍ରେ କଣ୍ଟିନ୍ୟୁ ରହନ୍, ଆଉ ମୁଇଁ ସେନ ଗଲା ପରେ ଦେଖାବି। ତ ଅଲରେଡ଼ି ମୁଇଁ ଏବେ ବାହାରି ଯିବି ନା, କାଏଁ ଯେ ଖରା ବି ତ ବହୁତ ବଢ଼ିଗଲା ନା, ତ ଶୀଘ୍ର ବାହାରବାକେ ପଡ଼ବା। ସେନ ଗଲା ପରେ ମୁଇଁ ଦେଖଉଛେଁ। ବର୍ତ୍ତମାନ ଫ୍ରେଣ୍ଡ, ମୁଇଁ ଘରୁ ବାହାରି ଗଲି, ବାକି ଖରା ବି ତ ବଢ଼ିଛେ, ତ ବାଇକ୍ ବି ଅଛେ। ତ ଚାଲନ୍, ଇନୁ ଆଗେ ପହଲା ବାହାରି ଯିମା, ଆଗେ ବାହାରି ଯୁଁ। ତ ଫ୍ରେଣ୍ଡସ୍, ଅଲରେଡ଼ି ବାହାରି ପଡ଼ଲି ମୁଇଁ ଇଟା ବାଇକ୍ରେ। ବାକି ଖରା ବି ହଉଛେ ବଲନୁ, ଆଉ ମେଘୁଆ ମେଘୁଆ ବି ହଉଛେ, ବାକି ଠିକ୍ ଅଛେ। ତ ଚାଲନ୍, ସେନ ପହଞ୍ଚିଲା ପରେ ଜଙ୍ଗଲ ଭିତରେ ମୁଇଁ ମଙ୍ଗଲ ଦେଖଉଛେ, ଆଉ ଜାଣା ହେବା ଦେଖାବି, ଆଉ କାଁ କରାଯିବା। ଚାଲନ୍, ବାକି ଏବେ 12 ବାଜିଗଲା ନା, ବୁଝିଲେ ତ, 12 ବଜେ ଇଟା ଯିବାକେ ପଡୁଛେ। ଫ୍ରେଣ୍ଡସ୍, ବର୍ତ୍ତମାନ ଆମେ କାଣା କି ଜଙ୍ଗଲ ପାଖାପାଖି ପହଞ୍ଚି ଗନୁ ନା, ଆଉ ସିର୍ଫ ଇନୁ ଆଉ 2 କିଲୋମିଟର ଅଛେ। କାଏଁ ଯେ ଟୋଟାଲ ଆମକେ ଘରର୍ନୁ ଆଏବାକେ ବେଲେ ଜଙ୍ଗଲକେ ଆଏବା ଲାଗି 13-14 କିଲୋମିଟର ଫିସ୍ ହଉଛେ। ବାକି ଜଙ୍ଗଲକେ ଜାନିଛ, ପଛେ ଦେଖାବି ଆମେ କେନ୍ ଜଙ୍ଗଲ ଯାଉଛୁ। ତ ଚାଲ, ନେ ପାଖେ ପହଞ୍ଚି ଯାଉଁ ଆଗେ। ତ ଫାଇନାଲି ଫ୍ରେଣ୍ଡସ୍, ଆସିକିରି ଆମେ ପହଞ୍ଚି ଗନୁ। କେନ ପହଞ୍ଚୁଛୁ ଜାନିଛ ତ? ଚୁରା ପାହାଡ଼ରେ। ଆପଣମାନେ ତ ଚୁରା ପାହାଡ଼ ଦେଖିଛନ୍, ଆମେ ଚୁରା ପାହାଡ଼ରେ ଏକା ଆଇଛୁ ଭୋଜି କରବା ଲାଗିନି। ତ କାଏଁ ଭୋଜି କରି ଯାଇଛୁ ଯେ ହେଟା ନାଇଁ କହେତା ବଲନୁ, ପରେ ଦେଖାବି। ତ ବାକି ନଖି ତବଲା ସବୁ ଧରିକିନା ଆଇଛୁ ନା, ଦେଖୁଛ ତ। ନଖି ତବଲା ଚଉଲ ହେତେ ସେ ଗୋଟେ କାଠ ଭଙ୍ଗୁଛେ, ଦେଖୁଛ ତ। ସେ କାଠ ଫାଠ ଭଙ୍ଗୁଛେ, ଜଷ୍ଟ ଏକା ପହଞ୍ଚୁନୁ। ତ ଇନ ଆମେ ଆଗେ ରେଡ଼ି କରିଦଉଁ, ପାଣି ଫାଣି ଆନିକିନା ଟିକେ ରେଡ଼ି କରିଦମା, ତାପରେ ଭୋଜି କାଏଁ ଯେ କରି ଯାଇଛୁ ସେ ବିଷୟରେ ଆପଣମାନଙ୍କ ସାଙ୍ଗେ ସେୟାର କରିବି। ତ ଚାଲନ୍, ଆଗେ କାମ ଟିକେ କରିଦଉଁ। କାଣା କରମା ଫ୍ରେଣ୍ଡସ୍, ପାଣି ଟିକେ ରେଡ଼ି କରିଦଉଁ ଆଗେ। ପାଣି ଟିକେ ନେମା, ବାପରେ, ହାତ ବି ଦୁଖୁଛେ ଧରିକିନା। ତ ଆଗେ ଏଟାକେ ଟିକେ ସଫା ସୁତରା କରିଦଉଁ। ଚାଲନ୍, ଆରେ ସଫା କରିଦଉଁ, ତାପରେ ହେଇ ଦେଖାଯିବା। ଏଟା ଭୋଜି ଖାଇ ହେବାଟା ଭାରି ମୁସ୍କିଲ ହେ। ହେବ ଭୋଜି କରି ନିଜେ ରାନ୍ଧବ, ନିଜେ ଖାଇବାର ଯିବାଟା ଏଟା। ଫିଲହାଲ ଫ୍ରେଣ୍ଡସ୍, ଏବେ କାଣା କରମା କି ଆମେ ତ ଆରେ ଅଲଗା ସାମାନ ନାଇଁ ଆନି ନା, ଠିକ୍ ରହନ? ଅଲଗା ସାମାନ ନାଇଁ ଆନି ନା, ଅଲଗା ନଖି ନାଇଁ ଆନି, ତ ଡାଇରେକ୍ଟ ଏବେ କାଣା କରମା, ଆମେ ଚଉଲକେ ଡାଇରେକ୍ଟ ନଖିନା ପକେଇନା ଥୋଇକିନା ଡାଇରେକ୍ଟ ପାଏନ୍ ଦେଇକିନା ଏକା ସିଧା ବସାମା ନା, ନାଇଁ କେଁ? ତ ଚାଲୁଛୁ, ଠିକ୍ ଅଛି, ଡାଇରେକ୍ଟ ଏଟା ଡାଲି ଦେମା ଚଉଲ, ଏ ଭିଜା ହେଇଯାଇଛି, ର, ପତର ର, ଏଟା ପତର ଥିଲା। ତ ଡାଇରେକ୍ଟ ଏଟା ଧୋଇଦେମା ନା, ଭଲ ହଉ। ତେଡ଼ା ହେଇଯାଇଛି, ସିଧା କରିଦେ। ରହ, ଟିକେ ରହ, ରହିଯା, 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 ରହିଯା। ଏ ଡାଲି ଦେବା କଥା ଆଉ। କାଏଁ ଯେ ଆମର ତ ସାମାନ ଏକା ନାଇଁ ଥାଏ ନା, ଗୁଟେ ନଖି ଅଛେ, ତ କେନ୍ତା କରମା? ଡାଇରେକ୍ଟ ଏଠି ନା ଏକା ଘାଟମା ନା। ହେଇଯିବା, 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 ପରେ ଦେବୁ ନାଇଁ, ନାଇଁ ହେଲେ। ହବା, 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 ହବା। ବଇ ପାରବ କେଁ ରେ? ଦେଖ, ଚାଲ, ଓମ୍ ନମଃ ଶିବାୟ, ଚାଲ, ଚାଲ, ଚାଲ। ଚଲୋ, ଚଲୋ, ଜରି ଆନତେ, ଜରି କାମ ଦେବା। ଜୁଇ ଜଲୁଛେ ନା, ଜଲେଇ ଦିଛ ନା। ବାସ୍। Will be fit ନା। ଓକେ, ଆଗେ ଟିକେ ରେଡ଼ି କରିଦେମା। ପୁରା ଖାଲି ଦେଖି। ନାଇଁ ହେବାର୍ ତା ଫ୍ରେଣ୍ଡସ୍, ଆଉ 10-15 ମିନିଟ୍ ଗଲେ ପୁରା ରେଡ଼ି ହେଇଯିବା। ଟିକେ ଦାବି ଦେମା। ଫିଲହାଲ ଫ୍ରେଣ୍ଡସ୍, କାଣା କି ସବୁ ପଲେଇ ନା, କାଏଁ ଯେ ଆମେ ଆଗେ ଆନୁ ଭାତ ରାନ୍ଧି ସାରନୁ ନା, ବାକି ଦେଖଲେ ତ ଦେଖ, ଆଇ ବି ଘନ ଏଇଟା ଜାନିଛନ୍, ହେତେ ଭାଇନା ଅଛନ୍। ତ ସବୁ ବକ୍ସ ଫକ୍ସ ଧରିକିନା ପଲେଇ ଆନେ। ତ ଆଜିର ଭୋଜି କେନ୍ତା ହେବା? ଆଜିର ଭୋଜି ପୁରା ଜବରଦସ୍ତ ହେବା। କ୍ୟାଁ ଯେ ଭୋଜି ହେଇଛେ ପଛେ ଦେଖାମା। ହଁ, ପଛେ। ହଏ, ପଛେ ଦେଖାମା। ତ ଇଆଡ଼େ ବକ୍ସ ଆନା ହଉଛେ, ମୁଇଁ ଦେଖଉଛେଁ, ଚାଲନ୍। ଇମାନେ ଯେନ୍ତା ହିସାବ କିତାବରେ ଆସୁଛନ୍, ଆମେ ପୁରା ସକାଲୁ ନେଲା ପରେ ଆଇଛୁ, ବିଶ୍ୱାସ କର। ଏବେ ଏ 1:30, ଗାଡ଼ି ଖରାପ ହେଇଯାଇଥିଲା ବୋଲଛନ୍, ପାହାଡ଼ ଚଢ଼ବା ଲାଗି ତାର ଗାଡ଼ି ଖରାପ ହେଇଯାଇଥିଲା। ତ ଇବାଟେ ଦେଖୁଛନ୍ ତ, ଆମର ବାବୁ ବି ଆସିଗଲେ। ତ ଏଇଟା ପୁରା ରେଡି। ସେ ବକସ କେନେ ଗଲା? ବାକସ। ଏତେ ବାକସ ବି ଅଛେ। ଇଟା ଜୟ ସରକାର। ଯେ କେନ୍ତା ରେ? ଜୟ କଳାହାଣ୍ଡି। ତ ଫିଲହାଲ ଏବେ ଡ୍ୟାନ୍ସ ହେବା, ତ ଜୋର ସୋରରେ ଡ୍ୟାନ୍ସ ହେବା। ତ ଡ୍ୟାନ୍ସ ହେଲା ବେଲେ କନେକ୍ସନ ହେବା। ଯେ ଲାଇନ୍ ଅଛେ ତ? ଅଛେ ତ? ହଁ, ହେଟା ତ ନାଇଁ ହେଲେ ମୁଇଁ ଅଛେ କି ନାଇଁ ମୁଇଁ ବି ନାଇଁ ଜାନବାର୍। ଜେନେରେଟର ଆନମୁ ଆର୍ ମାରମୁ। ତ ଫିଲହାଲ ବାକି ସବୁ ଯାକ ରେଡି, ଏବେ ଜଷ୍ଟ ହେଇଛନ୍। ଆଗେ ଟିକେ ରେଷ୍ଟ ନେଇ ସାରଲା ପରେ ତାପରେ କାମ କଣ୍ଟିନ୍ୟୁ ହେବା, ତାପରେ ମୁଇଁ ଦେଖଉଛେଁ। ତ ଦେଖି ପାରୁଥିବେ, ମାନେ ଲାଇନ୍‌ର ଲାଗି ବ୍ୟବସ୍ଥା କରୁଛନ୍। ଆର୍ ଇନ ଦେଖୁଛ, ଆମର ଦଦା ପାଏନ୍ ଛିନବାର୍ ଲାଗି ରାନ୍ଧବାର୍ ସୁବିଧା କରୁଛନ୍। କରା ହଉଛେ। ଖୁବ୍ ଡଗରେ ହିଁ ବୁଲଲା ପରେ ବି, ଘାଟି ହେଲା ପରେ ବି ଆମର୍ ଲାଇଟ୍ ନାଇଁ ମିଲବାର୍, ଲାଇଟ୍ ନାଇଁ ମିଲବାର୍ ଯେ କାଣା କୁହାଯିବା? ଲାଇଟ୍ ତ ନାଇଁ, ମନ ମୁଇଁ ଆଗରୁ କହିଲି ଯେ ସୁବିଧା ଦେଖିକିନା ବ୍ୟାଟେରୀ ଫେଟେରୀ ଧରୁ ବୋଲିକିନା, ଆମର ନେବାନି ନା ଲାଇଟ୍ ଖୋଜି ବୁଲଲେ କେନ୍ ଲୋକ ମିଲବା? ଏବାର ଦେଖା ତ। ବୟା ବାତୁଲା ହେଇ ବରି। ଲାଇଟ୍ ଖୋଜି ବୁଲୁଛ ଜଙ୍ଗଲ ଭିତରେ, ମଙ୍ଗଳ ଲାଇଟ୍ ନାଇଁ ମିଲୁଛି। ଏଇ ବାଟେ ଏନେ କଡ଼େଇ ଆମର ଗରମ ହେଇଗଲା ନା, ସେଟା ମାଂସ ବନିଯିବା ଯେ ଫଟାଫଟ। ଏବେ ଏନେ ଲାଇନ୍ ନାଇଁ, ବକ୍ସ କେନ୍ତା କିନା ବାଜବା? ତଥାପି ବି ଲାଇନ୍ ଖୋଜମା ହେଲା। ତ ଚାଲୁନ୍ ଖୋଜବାରେ ଟିକେ ଲାଗି ପଡୁ। ନାଇଁ ହେଲେ ଖାଲି ମୋବାଇଲ ନେ ବି ଚଲେଇ ନା। ମୋବାଇଲ ନାଇଁ ଚଲେଇ କିନା, ଠିକ୍ ଅଛି, ତୋର ଉପାୟ ବି ବଢ଼ିଆ ଅଛି। ରେଡି କରୁଛ ତ ଭାଇ? ମାରଲି ନା ଭୁରକୁ। ଜୟ କଳାହାଣ୍ଡି। ବାह, କ୍ରିସ୍ପି। ପିଆଜ କାଟସି ନା ମୁଇଁ। ହୋଟେଲରେ ଥିଲା ବେଲେ ଜାଣିଛ। ଶିବା ଖୁବ୍ କ୍ରିସ୍ପି କାଟସି। ଏନ୍ତା ସର୍ଟ ବନା, ଏବେ ବନ୍ଦ କର। ତ ଫିଲହାଲ ଫ୍ରେଣ୍ଡସ୍, କାଁ ଯେ କରେଣ୍ଟର ଖୋଜରେ ଚାଲିଛେ, ବାକି କରେଣ୍ଟ ଏବେ ବୋଧେ ନାଇଁ ମିଲବାର। ଇବାଟେ ପ୍ରିପାରେସନ୍ ଚାଲିଛେ ଏଇଟା। ନାଇଁ ମିଲବାର, ନାଇଁ। ମାନେ ମାଂସ ବନାବା ଲାଗି ନି ବଲନୁ। ତ ଇ ବାଟେ ମସଲା ଫସଲା ବି ସବୁ ଓକେ ଓକେ, ସବୁ ଯାକ ଓକେ ଓକେ ଅଛେ। ତ ଚାଲନ୍ ଟିକେ ଘାଣ୍ଟା ରାଟା କରୁଁ, ତାପରେ ଫେର୍ ଜାଣା ଆଣା ହଉଛେ ମୁଇଁ ଦେଖଉଛେଁ। ତ ଫିଲହାଲ ଫ୍ରେଣ୍ଡ ଚାଲିଛେ, ଦେଖୁଛ ତ ଏଇଟା ମସଲା ପୁରା କଷାକୁଷି ଚାଲୁଛେ। ତ ରେଡି ହେଇଯିବା ବଲନୁ, ରେଡି ବେଲେ ଆଉ ଲାଗବା ଅଧା ଘଣ୍ଟା, ଅଧା ଘଣ୍ଟା ପରେ ଏକା ଜାଣା ହେବା ଦେଖାଯିବା। ଯେ ବିହା ଘର ମାନେ ବି କଣ୍ଟାକ୍ଟ କରବ। ହଁ, ବିହା ଘର କର, ତମେ କଣ୍ଟାକ୍ଟ କର, ମୁଇଁ ରାନ୍ଧି ଯିବା ଲାଗି ରେଡି ଅଛେ, ହେଲା। ନାଇଁ, ଆମର ଆଇବି ଘନ ଅଛନ୍, ଘନ ମୋର୍ ସାଙ୍ଗେ ଯିମେ, ହେଲା। ସେ ପାକ୍ ବେଲେ ପନିର ବେଲେ ବଢିଆ ବନାସନ୍। ପନିର ପାକ୍ ବେଲେ ତାଙ୍କର ଏକ ନମ୍ବର ହେଲା। ତ କଣ୍ଟାକ୍ଟ କରବେ। ତ ଗାଇଜ, ଇଟା ଆମର ମିକୁ କାଠ ଭଙ୍ଗେଇ ଯାଇଥିଲା, ରାଣୁଛେ ଏଇଟା। ତ କାଠଟା ସରବାକେ ଆସଲା ନା। ରେଡି। କାଠ ଭାଇ। କାଠଟା ଏଇଟା ଦେଖୁନ୍, ଆଣି ସାରିଛେ। ଆଉ ଆମର୍ ରନ୍ଧା ବି ଅଲମୋଷ୍ଟ ମସଲା ପାକଟା ଠିକ୍ ହେଇ ଆସଲା ନା। ଆଉ ଏଇଟା ଏବେ ଆମର ବାଦଲ ବାବା ମସଲା ଫସଲା ଟିକେ ଦଉଛନ୍, ଆଉ ଟିକେ ପାକ୍ ବନଉଛନ୍। ଦେଖିଛନ୍? ଆଉ ମିକୁ ଏନା କାଠ ଲଗଉଛେ। ଫ୍ରେଣ୍ଡ, ଆମ୍ ଗୁଟେ ମିଲିଗଲା ହେଲା। ଆମ୍ ବେଲେ ମୋର୍ ଭାରି ଫେଭରାଇଟ୍, ମୁଇଁ ଆମ୍ ଜବରଦସ୍ତ ଖାଏସି ନା। ରହ ଭଞ୍ଜା। ଚଲ ମୁଁ ହେତେ ତମେ ଗୁଟେ ମାରବ ବେଲେ ଆର୍ ଗୁଟେ ଅଛେ ଦେଖ, ହେତେ ଭଙ୍ଗା ହବା। ହେଲା, ହେତେ ଗୁଟେ, ହେତେ ତରା ନ, ହେ ଇଟା ତ ଇ ପାଖେ ଅଛେ, ଟପ୍ କିନା ମାରିଦେବ। ତ ଫିଲହାଲ ମୋର୍ ଭାରି ଆମ୍ ଖାବାଟା ଫେଭରାଇଟ୍। ତ ଆଜି ଆମ୍ ତ ଖାଏंगे ही खाएंगे, आज छोड़ेंगे नहीं। ନୁନ୍ ମରିଚ ବାଟ। ନୁନ୍ ମରିଚ ଅଛେ ନା, ଯୋ ମୁକୁ ଭାଇ। ଦେଖି ଦଉନ୍ ତ ଟିକେ। ହଁ। ଏଟା ଲସି ଲାଗବା କେନ୍ତା ରେ ଖାଲି। ବନ୍ଦ କରିଦି, ବନ୍ଦ କରିଦି। 3 ବାଜିଗଲା ନା, ଖାଇବାର୍ ନାଇଁ ତ, ବାକି ଭୋକର୍ ମାଡ଼େ ଆମ୍ ବି ଖାଇବାକେ ପଡୁଛେ, କାଁ କରାଯିବା ଆଉ। ବାକି ବାସ୍ନା ବଢ଼ିଆ ହଉଛେ ଆମର। ତ ଫିଲହାଲ ଏଟାକେ ଟିକେ ଖାଇବାର ସୁବିଧା ଆମେ କର୍ମା। ଫ୍ରେଣ୍ଡ ଦେଖନ୍, ନୁନ୍ ମରିଚ ଏଟା ରେଡି। ଏଟା ଘାଣ୍ଟମା ଏବେ, ଦେଖୁଛନ୍ ତ। ଓ, ସଲିଡ୍ ନା ଏଟା। ବାସ୍, ରେଡି ହେଇଗଲା, ପାକ୍ ହେଇଗଲା, ରେଡି। ଖାଇ ଦେଖୁଁ ଟିକେ, ଦେଖୁଁ ଟେଷ୍ଟ। ଦାଁତ ଦୁନା ଭାଙ୍ଗି ଭୁଙ୍ଗା ଯାଉସି। ହବା ମିଲେ। ମଉଦାକେ ଖଣ୍ଡ ଦିଅ, ହେନ୍ତା ବୋଲଛନ୍। ଖାଇ ସାରୁଁ। ଦେଖନ୍, ମୁଇଁ 12 ବଜାର ନୁ ଆଇଲି, ଇ 3 ବଜେ ଏଇଛେ ଢୁଲି ଢୁଲି କିନା, ଆର୍ ସେ ଭାରି ଫୁଟାଣି ମାରୁଛେ, ବୁଝିଲ ତ? ଏତେ ଆମର ଆମ୍ ଗଛ ବୋଲୁଛେ ଏଇଟା, ଇ ଚୁରାପାଡ଼ାର ଆମ୍ ଗଛକେ ଆମର ଆମ୍ ଗଛ ବୋଲୁଛେ ଆର୍ ସେ କହୁଛେ। ଆମ ବାପାର ନାଁ ଅଛେ ଇ ଆମ୍ ଗଛ। ଇ ନୁନ୍ ମରି ବି ତ। ନାଇଁ, ନାଇଁ, ଏଇଟା ଆମର। ନାଇଁ, ସେ କା। ହଉ, ଚାଲ, ଦେଖୁଛନ୍ ତ ଏଇଟା ଟେଷ୍ଟ କରବାର ଲାଗନି, ଏଇଟା ଗରମ ଗରମ ସବୁ ହୋତଲି ହୋତଲି ଖାଇ ଦଉଛନ୍, ଦେଖୁଛନ୍ ତ ଏଇଟା। ପୁରା ସବୁ ଜିଭ୍ ପୋଡ଼ବାର ବେଲ୍ ଲେନା ସବୁ କୁମକୁମେ କିନା ଏଇଟା ଚଲେଇଛନ୍, ଦେଖୁଛନ୍ ତ। ଇ ବାରେ ଘନ କେନ୍ତା ବିଲଉଛନ୍ ଦେଖନ୍। ପୁରା ଖୋରପା ବନେଇକିନା ବିଲଉଛନ୍ ଏଇଟା, ଖୋରପା ହେ ଦେଖନ୍। ତ ଦେଖୁଛନ୍ ତ ଫଟାଫଟ ଏଇଟା ପୁରା କମ୍ପିଟିସନ ନେ ଲାଗି ପଡୁଛନ୍, କିଏ କେତେ ଖାଉଛନ୍ ଏଇଟା ପୁରା ଜୋରସୋରରେ ଲାଗିଛନ୍ ଏଇଟା ଦେଖୁଛନ୍ ତ। ଆରେ ସୁରପି ଦଉଛନ୍ ବାବୁ, ଭୋରକୋ, ଭୋରକୋ। ଜିଭ୍ ପୋଡ଼ିଯିବା, ଜିଭ୍ ପୋଡ଼ିଯିବା ଦେଖୁଛ। ହଁ? ଗାବି ଯିବା, ଯିବା। ସେମାନେ ଆଇଲେ? ହଁ? ହଁ, ବେଲେ ଦେଖୁଁ ହେନ୍ତା ହେଲେ। ଦେଖୁଛନ୍ ତ ଇଟା ଭାତ୍ ଆର୍ ଇଟା ସୁଧା କାଢ଼ି କାଢ଼ି କରି ଖାଇ ଦଉଛନ୍, ଇବାଟେ ଦେଖୁଛନ୍ ତ। ଘନ ପୁରା ଚଟକି ଚଟକି ଭୋକର ମାଡ଼େ ଇଟା ଉଡ଼େଇ ଦଉଛନ୍ ନା। ଇବାଟେ ଇ ହାତେ ରାପି ରାପି ବି ଦି ଦଉଛନ୍ ଭାତ୍ କେ, ବୁଝଲେ ତ? ଭୋକର ମାଡ଼େ ଆଉ କ୍ୟା କରାଯିବା? କାଁ ବୋଲଛ? ବହୁତ ଭୋକ। ଟାଇମ୍ ବି ତ ବେଶୀ ହେଇଗଲା ନା, ହେଥିର୍ କାଜେ ମିକୁ ଏ ବା ଖୋରପା ସଙ୍ଗ ମାରି ଦଉଛେ। ମାର୍, ମାର୍। ଆମେ ଏନୁ 12 ବଜାରନୁ ଇମନେ ଆସିଛନ୍ ଏବେ 3 ବଜେ ଆସିକିନା ଗାଧୁଛନ୍। ତ ଫ୍ରେଣ୍ଡସ୍, ଆମେ କେତେବେଲେ ଖାଏମୁ ଆର୍ କେତେବେଲେ ଇଟା ପୋଜିସନ୍ ହେବା ଦେଖନ୍। ଇମନର୍ ସବୁ ଗାଡ଼ି ଗୁଡ଼ା ଆନିକିନା ଏନ ରଖ। ଫ୍ରେଣ୍ଡ ଦେଖନ୍, ଆମର ରେଡି ହେଇଗଲା, ଭାତ ରେଡି ହେଇଗଲା, ଇଆଡ଼େ ମାଂସ ବି ରେଡି ହେଇଗଲା। ଏଟା ଆମର ମନୁ ଭାଇ ଦେଖୁଛନ୍ ତ, ପୁଆ କାରିଗର, ଏବେ ହେଲା କାରିଗର, ହଁ, ବନାନୁ ଆମେ, ବାକି ସେ ଘାଣ୍ଟୁଛେ ଏଟା, ଏବେ ରେଡି କରୁଛେ ଏଟା ଦେଖନ୍। ଦେ ଇଆଡ଼େ ଭାଇ ଦେ, ତୁଇ ପୁରୁଣା କାରିଗର ଦେ। ଦେଖୁଛନ୍ ତ, ଦେ, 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 ଦେ। ଏଟା ଭାଗ ପକଉଛେ, ଗୋଟେ ଗୋଟେ କରି ଭାଗ ପକାବା ସେ, ବୁଝଲେ ତ? ତ କେନ୍ତା ଭଲ୍ ହେଇଛେ ତ, ପାଗ ଭଲ୍ ହେଇଛେ ତ? ହଁ, ଏକ ନମ୍ବର। ଏକ ନମ୍ବର ନାଇଁ କେଁ? ଜୟ ଶ୍ରୀ ଶଙ୍କର ବାବା ଭୋଲେନାଥ, ଇବାରେ। ହଁ। ହଁ। ଆଜ ନାଇଁ ସତେ ଶିଖିଗଲା ବଡ଼ି। ଛନ ଛନ ହେଲା ଉଛନ। ହଁ। ହଁ। ଟାଣା ଟା। ହଁ। ଟା, ଟାଣା, ଟାଣା। ମିଠା ମିଠା ରେ ବୋଲେ, ପାଣି ମିଠା ମିଠା। ହଲେଇ ଦେଲୁ ମୋର୍ ମନକେ। ହଁ। ଗଲିନ। ହଁ। ମୁଁ ଅଛି ନା। ହଁ। ଛନ ଛନ ହେଲା ଉଛନ। ହଁ। ଆରେ ଗୋଟେ ଥର। କି ସର ନା ପଲାମ ନା। Stop, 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 stop. ହଉ ନା, ଅଫ୍ କର, ନାଇଁ, ବନ୍ଦ, ଅଫ୍ କର। Stop, face light. Long ହେଲା, ଲଙ୍ଗ ହେଲା। ଘନ ଭିତର ଘନ ଘନ ତମକୁ ପଡିଲେ। ଆକେ ଜାଗା। ନାଇଁ ବାଜବାର। ହଁ। ଯା ହଇ ଗୋ ରଜା, ମନ କାଇ ପର। ତମେ ନେବ। ସକାଳେ ଉଠୁ ଛଟକରି। ଏ ଦେଖ, ମଜା, ମଜା। ଫିଲହାଲ ଫ୍ରେଣ୍ଡ, ଦେଖି ପାରୁଥିବେ, ଆମର ବାକି ଖାନା ନାଇଁ ହେବାର୍ ତା ବଲନୁ, ଏବେ ବକ୍ସ ଫକ୍ସ ବଜେଇକିନା ନଚା ନୁଚି କନୁ। ବାକି ଆର୍ ବି ବକ୍ସ ଅଛେ, ମୁଇଁ ଦେଖାବି ବଲନୁ, ବାକି କରେଣ୍ଟ ପଲେଇ ଗଲା। ତ ଛୋଟିଆ ବକ୍ସ ଗୁଟା ଆନିଥିନୁ, ଦେଖା ରେ ଭାଇ, ଛୋଟା ବାଲା ବକ୍ସ ଦେଖା। ଦେଖ, ଇଥିରେ ବି ଆମେ କାମ ଚଲେଇ ଦଉଛୁ। ବର୍ତ୍ତମାନ ଫେର୍ ବି ଜୋଶ ନାଇଁ କମବାର୍ ତା, କାଁ କରବେ, ଲାଇନ୍ ତ ପଲେଇ ଗଲା ଆଉ। ତ ଫିଲହାଲ ଏବେ ଆମେ କାଣା କର୍ମା, ପୁରା ଏନ୍ଜୟ କମ୍ପ୍ଲିଟ। ଟାଇମ୍ ବି ଆମର 4 ବାଜିଗଲା, ନାଇଁ ଖାଇବାର୍ ତା। ତ ଏବେ ଖାଇମା, ମୁଇଁ ଖାଇବାଟା ବି ଟିକେ ଜଷ୍ଟ ଆପଣମାନକେ ଦେଖାବି। ତ ଖାଇ ଦେଇକିନା ଇନୁ ସିଧା ଘରକେ ଯିବାର ଅଛି ନା, ବସ୍ ଆର୍ କିଛି କାମ ନାଇଁ। ତ ଆଉ ଟିକେ ନାଚବ ତା କେଁ? ଏଥର ବଦନା ଲୁଗା ଗୋ ଚିରି ହେଲା ଫ୍ରେଣ୍ଡ। ମୋରଟା ନାଇଁ ଚିରି ହେବାର, ଇମରଟା ଚିରି ହେଇଛେ ହେଲା। ଚିଙ୍ଗିରି ଗିରି ଗିରି। ତ ଫ୍ରେଣ୍ଡ, ଏଣ୍ଡିଂ ସଙ୍ଗଟା ଦିଆଗଲା। ତ ଫିଲହାଲ ଏବେ କାଣା ଟିକେ ଖାଇଦଉଁ ହେଲା, ଖାଇ ଦେଇକିନା ଫେର୍ ଦେଖା ହେମା ହେଲା। ଦେଖି ପାରୁଥିବେ, ଖଲି ପକେଇଦମା, ମସେ ଖଲି ପକଉଛନ୍ ଏଟା ଦେଖୁନ୍। ଚାଲ ରେ ମନୁ ଭାଇ, ବସ ଚାଲ। ହେଁ? ଚାଲ ନା, ବସମୁ ନା, ଚାଲ। इंतजार मोहब्बत की चीज होती है यार, आँखों में नींद ये दिल बेकरार, आँखों में नींद ये दिल बेकरार, मोहब्बत क्या चीज होती है यार, मोहब्बत, मनु भाई, क्या चीज होती है यार। Life is a race. ଭୋଜି କର୍ମା, ऐश କର୍ମା ଫ୍ରେଣ୍ଡସ୍, ଖାଏମା। ଆର୍ ଜିନ୍ଦଗି କାଣା ଅଛେ? 2 दिन की जिंदगी, आज नहीं तो कल नहीं, कोई दिक्कत, जब है तो खाएंगे। चलो देखे। ତ ଚଲନ୍, ବସିଦମା, ଏଟା ବସନେ ନା ବଲନ୍ ଫ୍ରେଣ୍ଡସ୍। ତ ଏବେ ଖାଇଦମା ଟିକେ ଆଉ କାଣା କରାଯିବା? ହଉ, ଦେଖୁଛନ୍ ତ ଫ୍ରେଣ୍ଡସ୍, ଆମର ଭଞ୍ଜା ଏଇଟା ଭାତ ବୁଲା ଆରମ୍ଭ କରିଦେଲେ ନା ଫଟାଫଟ। ମନୁ ଭାଇ, ବସି ଦେ ନା। ଆମେ ତ ଅଛୁ ନା, ଆମେ ତ ଖାଇଦେନା ନା, ଆମେ ଖାଇଦମୁ, ଚାଲିଯିମୁ ଆଉ। ଚାଲିଯିବା ଆଗରୁ ଆଉ ଥରେ ବୁଲି ଦେଖ। କୋ, ଗୀତଟେ ଗା, ଗୀତଟେ ଗା ରେ ଭାଇ, ତୁଇ ବଢ଼ିଆ ଗାଇସୁ କୋ। ସେ ଆମେ, ହଁ। ଆଗରୁ ଆଉ ଥରେ ଭାବି ଦେଖ। ଯା ହେସି ହୋ, ଏତ୍କି ବି ହଉ। କୋଇଲା। ଝିନୁ ଦେଖ ହୋ। ତମେ ବାର୍ଥଡେ ବୟ ଗୋଟେ ନି ଦେଖିଲି ହେଲି। ମନୁ ଦା ଟିକେ ଦେଖିଛି। ଲାଷ୍ଟରେ କହିମି ନା, ହେଲା। ଏକ ନମ୍ବର। ଭଲ। ରେଡି? ତ ଫିଲହାଲ ଏବେ ଆମେ ଖାନା ତ ଖାଇ ଦଉଛୁଁ, ବାକି ଏନ୍ଜୟ ବି ବହୁତ ବଢ଼ିଆ ହେଲା। ଖାନା ବି ଜଷ୍ଟ ଏବେ ଖାଉଛୁ। ବିଗତ ଆମେ ଇନ ଭୋଜି କରବାର ମାନେ ଗୋଟେ ପାର୍ଟି ଥିଲା, ଯେନ୍ଟା କି ଝୁନୁ ମସେ, ଦେଖ, ଝୁନୁ ମସେକେ ଦେଖ, ଝୁନୁ ମସେକେ ଦେଖ। ହେଲା, ଝୁନୁ ମସେକେ ପାଖେ ଟିକେ ନିଅ, ପାଖେ ଟିକେ ଦେଖ। ଦିଆଡ଼େ ବା। ଗୋଟେ ଗୋଟେ ବାର୍ଥଡେ ବୟ, ବାର୍ଥଡେ କହିଦିଅ। ତ ଝୁନୁ ମସେର ବର୍ଥଡେ ଥିଲା, ତ ତାଙ୍କର ବର୍ଥଡେ ଭୋଜି ଦେନେ ଏଇଟା, ବାକି କେକ୍ ନାଇଁ କାଟବାର ତା ବଲନୁ, କେକ୍ ସେଲିବ୍ରେଟ ହେବା। ତ ଯଦି କେକ୍ ସେଲିବ୍ରେଟ ହେବା ଏଡ୍ କରବି, ନାଇଁ ତ ଏଇ ଭିଡିଓକେ ଛାଡ଼ବି। ତ ବର୍ତ୍ତମାନ ଫ୍ରେଣ୍ଡସ୍, ଖାନା ପିନା ଆମର ଅଲରେଡି ସରିଗଲା। ତ ବାକି ସବୁ ସଫା ଫଫା ହେଇକିନା ରେଡି, ବାକି ବକ୍ସ ହେଦେ ବାକସ ତ ବାକସ ହିସାବରେ ହିଁ ରହିଗଲା। ଆଉ କାଣା କର୍ମା ହୋ? ତ ଫିଲହାଲ ଏବେ ଆମକେ ଜାଗା ଛାଡ଼ବାକେ ପଡ଼ବା, କାଏଁ ଯେ ଟାଇମ୍ ବି ଓଭର ହେଲା ନା। ତ ଚାଲୁନ୍ ଇନୁ ବାହାରୁ। ତ ଫ୍ରେଣ୍ଡସ୍, ଆଉ କାଣା କର୍ମା, ଅଲରେଡି ଗାଡ଼ି ମାନେ ରେଡି କରିଦେନୁ ନା। ତ ଦେଖିଲେ ତ, ଇଆଡ଼େ ବି ଦେଖ, ଗାଡ଼ି ମାନେ ରେଡି ଅଛେ ଏଇଟା। ତ ଇନୁ ଆମେ ଏବେ ଜଷ୍ଟ ବାହାରି ଯିମୁ, ବାକି ଇଆଡ଼େ ଖୋରିକିନା ଫୋରିକିନା ଏଇଟା ସବୁ ରେଡି ହେଇଗଲା। ହେଲା, ଏଇଟା ପୁରା ରେଡି ହେଇଗଲା, ତାର ଆପାଚି ଧରିଛେ ଦେଖୁଛ ତ। ଆର୍ ମୋରଟା କ୍ଲିୟର ଆସୁ ବୋଲିକିନା କହୁଛେ, କ୍ଲିୟର ଆସୁ। ହଁ, ହେଦେ। ତ ଭୋଜି ଠିକ୍ ରହେଲା ତ? ବାକି ହୁରା ମୁଇଁ ଏକା ଖାଇଲି ନା, ସବକର୍ ହୁରା ଖାଇଛେ ହୋ ବୁଆ। ହଁ। ବୁଆ ରେ, ତ ସବୁଠାରୁ ଖାଇଦେଲୁ ମୋକେ ବୋଲିକିନା କହୁଛନ୍, ଚାଲ ଖାଇବା ଲାଗି ଯାଇଛୁ ତ ଖାଇମୁ ନା। ତ ମୋକେ ବକ୍ସ ଲଦି ଦେଇଛନ୍ ପଛବାରେ, ଦେଖୁଛ ତ। ତ ଚାଲ ଇନୁ ବାହାରି ଯିମା, ଆଉ କାଣା କର୍ମା ଫ୍ରେଣ୍ଡ? ତ ଇନୁ ଆଗେ ବାହାରୁ, ତାପରେ ଏନ ଜାଣା ହଉଛେ ବାଟେ ଘାଟେ ମୁଇଁ ଯେନ୍ଟା ହେବା ସବୁ ଯାକୁ ଦେଖାବି ଆଉ। ତ ଚାଲ, ଚାଲ। ଫିଲହାଲ ଫ୍ରେଣ୍ଡସ୍, ଆମେ ଜଣକେ ଭେଟନୁ, ଆମର ଦାସ ଭାଇକେ। ଆପଣମାନେ ଇନଷ୍ଟାଗ୍ରାମରେ ସେମାନକେ ଦେଖିଥିବେ, ଆଉ ଭଲସେ ଜାନିଥିବେ, ହେଲା, ଭଲସେ ଜାନିଥିବେ ଯେ କିର୍ଲାସନ୍ ନା, ପୁରା ରଢ଼ି କିନା କହେସନ୍ ନା, ହେଲା, ମେଥା ଫେଥା ଧରିଛନ୍, ମୁଡ଼ି କିନା କହେସନ୍। ଏବେ ସେ ଭାଇ ଅଛନ୍ ମୋର୍ ସାଙ୍ଗେ ଏଇଟା, ହେଲା। ଭାଇ, ଟିକେ ପରିଚୟ ଟିକେ ଦିଅ ତମର। ମୁଁ ତ ଜାନିଛ। ଜାନିଛ ନା, ଟିକେ ଦିଅ ଯେ, କାଁ ହେଲା ଅସୁବିଧା ଯେ? ମୋର୍ ଚ୍ୟାନେଲରେ ମୁଇଁ ଟିକେ ଛାଡ଼ବି, ହେଲା। ତମେ? ହଁ। ତମେ ଭିଡିଓ କରିଛ କି ଏଇଟା? ହଏ, ହଏ, ହଏ। ମୋର୍ ୟୁଟ୍ୟୁବ ଚ୍ୟାନେଲ ଅଛେ। ଯେନ୍ଟାକି ଜାନି ପାରୁଥିବ, ଯେନ୍ଟାକି ତ ମୋର୍ ଦାସ ବାବୁ ଆର୍ ମୋର୍ ରିଏଲ ନାଁ ହଉଛେ ଉଦ୍ଧବ ଦାସ। ହେଲା, ହଁ। ସେମାନେ ଭୋଜି କରାଇଥିଲେ ଆର୍ ମତେ ଭେଟଲେ ଏଇଟା, ଯେନ୍ଟା କି ମୁଇଁ ଏକ୍ସରସାଇଜ କରୁଥିଲି। ତମର ଭାଇ ଯେନ୍ଟା କି ମୋଟା ଫୁଟା ଅଛନ୍, ଦେଖି ପାରୁଥିବ। ଆର୍ କାଣା ତ ଟିକେ ହଉ, ଡାଇଲଗଟେ ହଉ, ଡାଇଲଗଟେ ହଉ, ଡାଇଲଗଟେ ହଉ। ମୋର୍ ଭିଡିଓ ନେ ଯିବା। ମୋର୍ ବି ଗୋଟେ ଯଉତା, ମୋର୍ ବି ଗୋଟେ ଯଉତା, ମୋର୍ ବି ଗୋଟେ ଯଉ। ମୋର୍ ଯିବା। ନାଇଁ, ମୋର୍ ଗୋଟେ କିର୍ଲି କିନା ଦିଅ, ମୋର୍ ଗୋଟେ ଦିଅ, ଗୋଟେ ଦିଅ, ଗୋଟେ ଦିଅ। ଯେ ଭୋଜି କରି କରି ଭଲ ଲାଗୁଛେ କି ନାଇଁ? ଭଲ ଲାଗୁଛେ। ଭଲ ଲାଗୁଛେ। ଏକ ନମ୍ବର। ତମେ ତ ରଡ଼ବାର ନାଇଁ ନା, ଆରୁ। ଫ୍ରେଣ୍ଡସ୍, ଭିଡିଓ ଫିଡିଓ ବନିଗଲା। ଆମର ଦାସ ବାବୁ ଭାଇ, ଯେନ୍ଟା କି ରଡ଼ି କିନା କହେସନ୍, ତ ତାଙ୍କର ଚ୍ୟାନେଲ୍ ଗୋଟେ ଭିଡିଓ ହେବା ବଲନୁ। ତ ତ ଆମେ ଆସିଥିନୁ ଭୋଜି କରି କିନା, ତ ଆପଣମାନେ ଭିଡ଼ିଓ ଦେଖାଲି, ବାକି ରାସ୍ତାରେ ଆମେ ଆସୁଥିନୁ, ବାକି ସେ ଏକ୍ସରସାଇଜ କରୁଥିଲେ, କାଜେ ମୋଟା ସୋଟା ହେଇଯାଇଛନ୍ ଟିକେ, ତ ଏକ୍ସରସାଇଜ କରୁଥିଲେ, ତାଙ୍କେ ଦେଖିଦେନୁ ଯେ ଭାବନୁ ଯେ ଦାସ ଭାଇ, ତ ଚାଲନ୍ ତାକର୍ ସାଙ୍ଗେ ଟିକେ ଭିଡ଼ିଓ ବନେଇଦେମା, ସେଲଫି ଫେଲଫି ଟିକେ ଉଠେଇଦେମା ବୋଲିକିନା ଭାବନୁ। ତ ତାକର୍ ସାଙ୍ଗେ ମିଶିକିନା ବହୁତ ଭଲ ଲାଗଲା, ଆଉ ବହୁତ ଖୁସି ଲାଗଲା। ଆଉ ଦାସ ବାବୁ, ଆମର ସାଙ୍ଗେ ମିଶିକିନା କେନ୍ତା ଲାଗଲା ଟିକେ କହନ୍। ଭଲ ଲାଗୁଛେ। ଏକ ନମ୍ବର। ଜୟ ଶ୍ରୀ ରାମ। ବର୍ତ୍ତମାନ ଫ୍ରେଣ୍ଡସ୍, ଆମେ କାଣା କି ଫରଙ୍ଗ ପଲେଇ ଆନୁ ନା ବଲନୁ, ଫରଙ୍ଗରେ ଅଛୁ। କାଁ ଯେ ଗରମ ବି ଯେନ୍ତା ହଉଥିଲା ଯେ ଟିକେ ଭାବୁନି ଯେ ପାଣି ଟିକେ, ଥଣ୍ଡା ପାଣି ଫାଣି ଟିକେ ପିଇଦେମା। ଆଉ ଫରଙ୍ଗରୁ ଡାଇରେକ୍ଟ ଏକା ପଲାମା ନା, ଆଉ ରହା ରୁହି ନି। କାଁ ବୋଲଛ? ପାଣି ପିଇବ କି ନି? ବାह। ମାରମା ତ। ତ ଚାଲ, ନିନୁ ଏକା ଆମେ ବାହାରି ଯିମା ନା। ବାକି ବେଶୀ ବେର୍ ନାଇଁ ରହୁ, କାଁ ଯେ ଏନ ଗଲା ପରେ ଫେର୍ କାମ ଅଛେ। ତେନୁ ବାହାରୁ। ତ ଫ୍ରେଣ୍ଡସ୍, ଭୋଜି ଭାତି ପୁରା ସରେଇ ଦେନୁ, ଆପଣଙ୍କୁ ପୁରା ଭୋଜି ଭିଡ଼ିଓ ଦେଖାଲି। ତ ବର୍ତ୍ତମାନ ଆମେ ଆସିକିନା ପହଞ୍ଚିନୁ, ଯେନ୍ଟାକି 6:30 ହେଇଛେ, ବାକି ପ୍ରବଳ ବର୍ଷା ହଉଛେ, ସାଉଣ୍ଡ ଶୁନି ପାରୁଥିବେ। ମୁଇଁ ଯେନ୍ତା ରୁମ୍କେ ପହଞ୍ଚିଛେ, ପ୍ରବଳ ବର୍ଷା, ବହୁତ ମାତ୍ରାରେ, ସାଉଣ୍ଡ ତ ଶୁନି ପାରୁଥିବେ। ଦେଖୁନ୍, ଦେଖୁଛନ୍ତି, ବହୁତ ବର୍ଷା ହଉଛେ, କରେଣ୍ଟ ଫରେଣ୍ଟ ବି ନେଇ ନା, ଭାରି ଟେନସନ୍। ବାକି ଭାଗ୍ୟ ଭଲ୍ ଯେ ଆମେ ଯେନ୍ତା ପହଞ୍ଚିଛୁ ଘରକେ, ଆସିକିନା ମୁଇଁ 2 ମିନିଟ୍ ହେଇଛେ, ଆଉ ଜଷ୍ଟ ଟିକେ ଗାଧି ଦେସି ବୋଲିକିନା ଭାବଲି, ଗାଧିକିନା ଯେନ୍ତା ଆସିଛେ, ଆଉ ପ୍ରବଳ, ଦେଖୁଛନ୍ତି, ସାଉଣ୍ଡ ଶୁଣୁଛେ, ପ୍ରବଳ ବର୍ଷା ହଉଛେ, ବୁଝିପାରିଲେ ତ? ଭାଗ୍ୟ ଭଲ୍ ପଲେଇ ଆନୁ ବା ଜଙ୍ଗଲ ଭିତରେ, ନେଲେ ହଇରାଣ ହେଇଯିବାଟା। ଆଉ ଦେଖ ତ ଫ୍ରେଣ୍ଡସ୍, ଆକ୍ଚୁଆଲି ଆମେ ଯେନ୍ ଭୋଜି ଲାଗିନି ଯାଇଥିନୁ, ସେଟା ଆମର ଝୁନୁ, ଦେଖିଲେ ତ? ତ ଆମର ସେ ଝୁନୁ ମଉସୀ ତାର ବର୍ଥଡେ ଥିଲା, ତ ବର୍ଥଡେର ଭୋଜି ସେ ଦେଲା। ତ ଫିଲହାଲ ଆମେ ସେ ବେଲା ବି ପାଖେ ନାଇଁ କରୁନା, ତ ଚୁରା ପାହାଡ଼କେ ପଲେଇନୁ। ଚୁରା ପାହାଡ଼ରେ ଭୋଜି କରିକିନା ଆସ୍ମୁ ବୋଲିକିନା କହେଲା, ଚାଲ ଠିକ୍ ଅଛେ, ନ ଯିମୁ ବୋଲିକିନା କନୁ। ବାକି ଭୋଜି ଭାତି ବଢ଼ିଆ ହେଲା, ଖାଇ ଖୁଆ କିନା ସିଧା ପଲେଇ ଆନୁ, ମାନେ କିଛି ପ୍ରୋବ୍ଲେମ୍ କିଛି ନାଇଁ ନା। ତ ଫିଲହାଲ ଯେତେବେଲେ ଆମେ ପୁଞ୍ଜି ଦେଖୁଛନ୍ ତ ସାଉଣ୍ଡ କେନ୍ତା ଦେଖୁଛନ୍, ଯେତେ ଜୋରେ ବର୍ଷା ହଉଛି ଯେ ଆଉ ନେଇ କହନ୍, ଆଉ କାଁ କରାଯିବା ଫ୍ରେଣ୍ଡ। ତ ଯଦି ଏଇ ଭିଡ଼ିଓ ଆପଣମାନକେ ଭଲ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ଆର୍ ଯେନ୍ ମାନେ ମୋର୍ ଚ୍ୟାନେଲ୍କେ ନୂଆ ଆଇଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ, ହେଲା, ନାଇଁ ଭୁଲବେ। ତ ଫ୍ରେଣ୍ଡସ୍, ଏଇ ଭିଡ଼ିଓକେ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡ଼ିଓରେ ଦେଖା ହବା, ତବ ତକ ବାଏ ବାଏ।